ହାଏ, ହେଲୋ, ଜୟ ଜଗନ୍ନାଥ। ସାଙ୍ଗମାନେ, ଆମେ ଏବେ ବାହାରି ଯାଇଛୁଁ ମୋର୍ ଦିଦି ସାଙ୍ଗେ ପୁରୀ, ଯେନ୍ଟା କି ଝାରସୁଗୁଡ଼ା ରେଲୱେ ଷ୍ଟେସନରେ ଅଛୁଁ। ସେ ରେଲୱେ ଷ୍ଟେସନରେ ଦେଖି ପାରୁଥିବେ, ସେ ସାଇଡ୍ ଆଡ଼େ ଲୋକମାନେ ଉତରଲେ ଇଆଡ଼େ ଆସୁଛନ୍ ଯେ ରାସ୍ତା ହିଁ ବନ୍ଦ ଅଛେ। କାଁଜେ କହିଲେ ଇଦିରେ ରାସ୍ତା କାମ ଚାଲିଥିଲା, ସେଥିଲାଗି ବନ୍ଦ ଅଛେ। ଡେଗି ଡୁଗା ଲୋକରା ପଲେଇ ଆଉଛନ୍। ବହୁତ ଗରମ ଲାଗୁଥିଲା ସାଙ୍ଗମାନେ, ଯେତେବେଲେ ମୁଇଁ ମୋର୍ ଦିଦିକେ ନେଇଯାଉଥିଲି, ସେତେବେଲେ ବହୁତ ଗରମ ଲାଗୁଥିଲା। ସେତେବେଲେ ଖରା ଦିନ ଥିଲା। ଦେଖିପାରୁଥିବେ ଆପଣମାନେ, ଆମର୍ ଟ୍ରେନ୍ ଆସବାର୍ କେ ଅଛେ, ଆଉ ବେଶୀ ଟାଇମ୍ ନି ନ ବେଲେ ମୋର୍ ନାନୀ ସବୁ ବେଗ୍ ପଟାକେ ନେଇକରି ଆଗାଡ଼ି ଯାଉଛେ। ଆମର୍ ଯେନ୍ ବଗି ଥି ଆମେ ଯିମୁ, ହେ ବଗିଟା ଆଗାଡ଼ି ଲାଗ୍ବା ବେଲେ ସେନକେ ଆମେ ସେଟ୍ ହେଇଯାଉଛୁ ଆଗରୁନୁ, ଯେନ୍ଟା କି ମୋର୍ ଦିଦି ନେ ଯାଇକରି ଆଗରୁ ଠିଆ ହେଇ ପକାଲାନ। ଆଉ ମୋର୍ ଦିଦି ତ ସେନେ ରହେବା, ହେନେ ଜବ୍ ପାଇଲାନ ବେଲେ ହେନେ ରୁମ୍ ନେଇକରି ରହେବା ବେଲେ ବହୁତ ସାମାନ ପତର ନେବାର୍ କେ ପଡୁଥିଲା। ହାତ୍ ଧରି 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 ପୁରା ସାମାନ ପତର ଧରି ଧରି ହାତ୍ ହିଁ ଦୁଖି ଦଉଥିଲା ନ। ମର୍ଣ୍ଣିଂ ହେଇଯାଇଥିଲା ନ, ଏଟା ମୋର୍ ଦିଦି ନି ଉଠିଥିଲା ନ। ଫାଇନାଲି ଏବେ ଆମେ ପୁରୀ ପହଞ୍ଚି ଗଲୁ, ପୁରୀ ରେଲୱେ ଷ୍ଟେସନ। ଫ୍ରେଶ୍ ହେଇକରି ଫିର୍ ଅଟୋଟେ ନେଇକରି ଆମେ ବାହାରି ଗଲୁ, ଯେନେକି ତାଙ୍କ ଦିଦିର ଜବ୍ ଲାଗିଛେ ସେନେକି। ସେ ଗାଁର ନାଁ ହେଉଥିଲା କାଣା, ମୁଇଁ ଭୁଲି ଯାଇଛେ ସାଙ୍ଗମାନେ। କାଙ୍କୁଡ଼ା ଗାଁ ଏଟା ଯାଉଛୁ, ଏଟା କାଙ୍କୁଡ଼ା ଗାଁର ରାସ୍ତା ଏଟା। ଦେଖିପାରୁଥିବେ ଆପଣମାନେ, କେତେ ସୁନ୍ଦର ଅଛେ, ତରା ତରା ପୁରା ନଡ଼ିଆ ଗଛ ଅଛେ, ବହୁତ ଭଲ, ବହୁତ ଭଲ ଅଛେ ରାସ୍ତାଟା। ହେ ରାସ୍ତାରେ ସବୁଦିନ ଦିଦି ଯିବା ଆଇବା ଡ୍ୟୁଟି। ସେ ଗାଁର ନାଁ ହଉଥିଲା କାଙ୍କୁଡ଼ା। ଫାଇନାଲି ଏବେ ଆମେ ସେ ରୁମ୍ କେ ପହଞ୍ଚି ଗଲୁ, ଯେନ୍ଟା କି ହେନ ସାର୍ ଖୋଜି ଦେଇଥିଲେ ଦିକେ ରୁମ୍। ହେ ରୁମ୍ କେ ଦେଖିପାରୁଥିବେ, ଇଟା ହଲ୍ ଗୁଟେ ଅଛେ, ତାପରେ ସେଦି କିଚେନ୍ ଅଛେ। ଇ ହଲ୍ ଥି ଇଠାନେ ଆମେ ଦୁଇ ଲୋକ୍ ଆରାମ ସେ ରହିପାରମା ସାଙ୍ଗରେ, ବହୁତ ଭଲ୍ ଥିଲା ରୁମ୍ ଟା। ଦେନ୍ ଇଦି କିଚେନ୍ ଅଛେ, କିଚେନ୍ ରେ ରନ୍ଧା ବଢା କର୍ମା। ଆଉ ଇଟା ବାହାରର ଭ୍ୟୁ ଟା, ଇଟା ଝରକା ସାଇଡ୍ ଆଡ଼ର ଭ୍ୟୁ ଟା ବି ବହୁତ ଭଲ୍ ଥିଲା। ଦେନ୍ ଏବେ ଇଟା ବାହାରେ ରେଡି ହେଇକରି ଆମେ ବାହାରି ଯାଉଛୁଁ ପୁରୀ ମନ୍ଦିର ଦର୍ଶନ କରବାର୍ ଲାଗି। କାଁଜେ କହିଲେ କେନ୍ 8:30 ବଜେ ଫିର୍ ଆମର୍ ଟ୍ରେନ୍ ଅଛେ, ଫିର୍ ରିଟର୍ନ ଆସ୍ମୁ ଆମେ ଝାରସୁଗୁଡ଼ା। ପୁରୀ ଦର୍ଶନ କରବାର୍ ଲାଗି ଯାଉଛୁଁ ଇଟା। ସବୁ ଦର୍ଶନ କରି ସାରଲା ବାଦ ଏବେ ଆମେ ରିଟର୍ନ ବାହାରିକରି ଆସୁଛୁଁ। ଦିଦି ଇନେ ଘର୍ ଆନବାର୍ ଲାଗି କିଛି ପୁରୀର ପ୍ରସାଦ ଘିନି ଦଉଛେ। ଆଜିର୍ ଲାଗି ଏତ୍କି ସାଙ୍ଗ।